ସପ୍ଟା, ଇଟା ଷ୍ଟାର ସପ୍ଟା ଆଉ ରାଉଣ୍ଡ ସପ୍ଟାରେ ଅଛେ ନେ। ହଁ। ଇଟା ପିନ୍ଧଲେ ତ ବହୁତ ବଢିଆ ଲାଗବା ଇ ଶାଢୀଟା ପୁରା। ଇଟା ଲୁକ୍ ଗୁଟେ ପୁରା ଅଲଗା ଆସବା ଦେଖୁନ୍। ପୁରା ୟୁନିକ୍ ଡିଜାଇନ ଲହରୀ ସପ୍ଟା ଅଛେ। କୋଣାର୍କ ଥିମ ରେ ପୁରା ଅଛେ ଶାଢୀଟା। ଅରିଜିନାଲ ମିତାଲ ଅଛେ ନେ? ପୁରା ଅରିଜିନାଲ ମିତାଲ ଲାଗୁଛେ। ଡବଲ ରୁକୁଟେ ଦେଖୁନ୍, କେତେ ବଢିଆ କାମ ହେଇଛେ ଦେଖୁନ୍। ଦେଖୁନ୍, ଇ ତଲେ ଇଟା ଅସ୍ଫିନି ଡିଜାଇନ ଦେଇ ଦଉଛେ ନା? ହଁ, ହଁ। ଦେଖୁନ୍, ବହୁତ ବଢିଆ। ପେଚ୍ ୱାର୍କ ରେ ଇଟା ଅସ୍ଫିନି ଡିଜାଇନ ଦେଇ ଦଉଛେ। ହାଇ ପ୍ରାଇସ ର ଶାଢୀ ମିତାଲ ଲାଗି। ଆମେ ଜାଣା ବି କର୍ମା, ବଢିଆ ଲାଗବା ଦେଖୁନ୍। ଇଟା ଗୁଟେ ଅଫିସିଆଲ ପ୍ୟାଟର୍ନ ଟେ ଆସିଗଲା ଦେଖୁନ୍। 5500ରେ ଛଅ ବର୍ଡର ପ୍ଲସ ଇଟା ସପ୍ଟା ଡିଜାଇନ ବି ଲଗେଇ ଦେଇ ଦଉଛେ ଦେଖୁନ୍ ତଲେ। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ଆସି ଯାଇଛୁ ପ୍ରାଞ୍ଜଲ ସମ୍ବଲପୁରୀ ଶାଢୀ କଲେକ୍ସନ ବରଗଡ଼ ନିକେ। ନମସ୍କାର, ଆମର ଆଡ୍ରେସଟା ହେଲା ବରଗଡ଼ ଭଟ୍ରି ଛକ, ଏସ୍.ଏଲ୍. ଶର୍ମା ଗଲିରେ ଆମର ଘରଟା ଅଛେ। ବୋର୍ଡ ବି ଲାଗିଛେ ଆମର ଦୁକାନର। ଶର୍ମା ଗଲି ବେଲେ ସମସ୍ତେ ଜାନିଛନ୍। ଆଜି ଆମେ କେତେରୁ କେତେ ଶାଢୀ ଦେଖମା? ଆଜି ଆମେ 700ରୁ ଧରି କରି 8-10 ହଜାର ତକ ଦେଖମା। 700ରୁ ନେଇକରି 8-10 ହଜାର ତକ ଦେଖମା। ହଁ। ତ ଚାଲୁନ୍, ଡେରି ନାଇଁ କରି କରି ଭିଡିଓ କେ ଷ୍ଟାର୍ଟ କର୍ମା। ଏଇଟା ଦେଖୁନ୍, ଏଇଟା ଆସିଗଲା 700 ଟଙ୍କାରେ ନା? ହଁ। ଏଇଟା 700 ଟଙ୍କାରେ ଆସିଗଲା ଦେଖୁନ୍। ଏଇଟାର ବି କଲର ଅପସନ ରେ ଆସି ହଁ, କଲର ସବୁ ମୁଇଁ ଗୁଟେ ପିସ୍ ଦେଖୁଛେଁ, ଯେନ୍ କଲର ବେଲେ ବି ଆଭେଲେବଲ ହେଇଯିବା ଏଟା। ହଁ। ଆଉ ଏଇଟା କେତେ ପଡୁଛେ? ଏଇଟା ଦେଖୁନ୍, 1100ରେ, କଲର କେତେ ବଢିଆ ଏଇଟା ଲାଗୁଛେ। 1100 ଟଙ୍କାରେ ଦେଖୁନ୍। ସିଙ୍ଗଲ କଲର ହେ ଏଇଥିରେ। ଏଇଟା ଗୁଟେ ସିଙ୍ଗଲ କଲର ଥିସି ଏଇଟା। ଆଁଚଲ ଏଇଟା। ଏଇଟା ହଉଛି ଆଁଚଲଟା ତାର, ଦେଖୁନ୍। ଫୁଲ ବଡିଟା। ଏଇଟା ବୁଟି ଡିଜାଇନ ଅଛି ନା? ହଁ, ଛୋଟ ଛୋଟ ବୁଟି ପଡିଛି ଦେଖୁନ୍। ଏଇଟା 1100ର। ଏଇଟା 1100ର। ଦେଖୁନ୍, 1100। ଆଁଚଲ। ବଡି ସାରା ଏଇଟା ଏନ୍ତା କାମ ହେଇଛି। ଆଉ ବ୍ଲାଉଜ ପିସ୍ ବି ଆସି ଯାଉଛି ନା? ବ୍ଲାଉଜ ପିସ୍ ନା ଆସେ ଏଥିରେ। ଏଥିରେ ନା ଆସେ। ସେଥିରେ କଲର ମାନେ ଆସିବା, ମୁଇଁ ଏତ୍କିଟା ଦେଖଉଛେ, ବାକି ଆହୁରି ବି ଏଇଟା କଲର ଅପସନ ରେ ଆସି ଯାଉଛି। ହଁ। ଦେଖୁନ୍, ଏଇଟା କଲର ଅପସନ ରେ ଆସି ଯାଉଛି। ତାର ବାଦ ଆମେ ଦେଖିଦେମା ଏଇଟା, ଏଇଟା ଗୋଟେ ଦେଖୁନ୍। ବମକେଇରେ ଦେଖୁନ୍। ଏଇଟା ବଙ୍କେଇରେ ଆସିଗଲା। ହଁ। ଦେଖୁନ୍, ବଙ୍କେଇରେ ଏଇଟା ଆସିଗଲା। ଏଇଟା ଛୋଟ ଛୋଟ ଏମ୍ବ୍ରଏଡରୀ କାମ ଅଛି। ଏଇଟା ହଉଛି ଫୁଲ ବଡିଟା ନା? ହଁ, ଆଁଚଲଟା କେତେ ବଢିଆ ଲାଗୁଛି ଯେ ଦେଖୁନ୍। ଅଫିସିଆଲ ପ୍ୟାଟର୍ନ ପୁରା ଅଛି। Official pattern. ଆଉ ଏଇଟା ହଉଛି ଦେଖୁନ୍ ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା କେତେ ରହୁଛି? ମାତ୍ର 1500 ଟଙ୍କା ଏଇଟା। 1500 ଟଙ୍କାରେ ଏଇଟା ଆସି ଯାଉଛି। ଏଇଟା ଅଛି ମେହେନ୍ଦି କଲରରେ ନେ? ହଁ, ମେହେନ୍ଦି କଲରରେ। ପୁରା ସାଇନିଂ, ପୁରା ମେହେନ୍ଦି କଲରରେ ଅଛି ଦେଖୁନ୍। ବଢିଆ ଲାଗବା ଏଇଟା ଗୋଟେ ପିନ୍ଧଲେ। ଏଇଟା ହଉଛି ଆଁଚଲଟା ତାର। ଆଉ ଏଇଟା ହଉଛି ଦେଖୁନ୍ ଫୁଲ ବଡିଟା। ଛୋଟ ଛୋଟ ଫୁଲ ପଡିଛେ। ଏଇଟା 1100। 1100 ଟଙ୍କାରେ ଆସି ଯାଉଛେ। ତାର ବାଦ ଏଇଟା ଆସିଗଲା ଦେଖୁନ୍। ଏଇଟା ଗୋଟେ ସିଙ୍ଗଲ ବର୍ଡର ରେ ଅଛେ, ବ୍ଲୁ କଲର ରେ। ଏଇଟା ହଉଛି ଆଁଚଲଟା, ପର୍ପଲ କଲର ରେ ଅଛି ଦେଖୁନ୍। ଆଉ ଏଇଟା ହଉଛି ଫୁଲ ବଡିଟା, ଦେଖିଦଉନ୍। ଏଇଟା ଆସବା 1600 ଟଙ୍କା। ଏଇଟା 1600 ଟଙ୍କାରେ। ଦେଖୁନ୍, ଏଇଟା ଠିକରି ଡିଜାଇନ ରେ ଅଛି। ତାର ବାଦ ଦେଖୁନ୍, ତାର ଟିକେ ଉଚ୍ଚା ରେଟ୍ କେ ଯିମା। ଏଇଟା ଗୋଟେ ଦେଖୁନ୍, ମୟୂର ଡିଜାଇନ ରେ ଅଛି ନେ? ହଁ। ଗଜ ମୟୂର ଡିଜାଇନ ରେ ଅଛି ଦେଖୁନ୍। ଏଇଟା ହଉଛି ଆଁଚଲଟା ଦେଖୁନ୍। ଆଉ ଫୁଲ ବଡିଟା ଦେଖମା। ଏଇଟା ହଉଛି ଫୁଲ ବଡିଟା। ଏଇଟା ପୁରା ସେ ହାଇ ପ୍ରାଇସ ର ଶାଢୀ ଡିଜାଇନ ଅଛି ଦେଖୁନ୍। ହଁ, ହେଟା ଆସବା 2300 ଟଙ୍କା। 2300 ଟଙ୍କାରେ? 2300 ଟଙ୍କା। 2300 ରେ ତ ମତେ ଲାଗୁଛି ଏଇଟା ବହୁତ ବଢିଆ ଶାଢୀଟେ ଏଇଟା ଅଛି। ଗୁଲାପ ଫୁଲ ଅଛି, ଡବଲ ମୟୂର ଅଛି ଆଉ ଗଜ ଡିଜାଇନ ରେ ଅଛି। ତାର ବାଦ ଏଇଟା ଗୋଟେ ଆସିଲା। ଏଇଟା ବି 2300। ହଁ। ଦେଖୁନ୍, ଏଇଟା ହଉଛି ଆଁଚଲଟା। ଆଉ ଏଇଟା ହଉଛି କେତେ ପୁରା ସଫା କାମ ହେଇଛି ଯେ ଦେଖୁନ୍। ଏଇଟା ଫୁଲ ବଡିଟା, ଛୋଟ ଛୋଟ ଫୁଲ ଅଛି। 2300 ଟଙ୍କାରେ ଆସି ଯୁଡ଼ା ଆସିଯିବା। ଏଇଟା ଯୁଡ଼ା ଆସି ଯାଉଛି ନା? ବଢିଆ ଲାଗି, ହଁ। ଏଇଟା ମାଏସାର ଏସାର ଦେବାର ଲାଗି ବଢିଆ ଅଛି। ହଁ। ତାର ବାଦ ଦେଖମା, ଇନୁ ତ ଦେଖୁନ୍ ବହୁତ ସାରା ଏନ୍ତା କଲେକ୍ସନ ଅଛି କମ କମ ରେଟ୍ ର। ଥରେ ଖାଲି ପ୍ରାଞ୍ଜଲ ସମ୍ବଲପୁରୀ ଶାଢୀ କଲେକ୍ସନ ନିକେ ଭିଜିଟ କରୁନ୍, ଆପଣ ମାନଙ୍କୁ ବହୁତ ବଢିଆ ବଢିଆ କଲେକ୍ସନ ମିଳିଯିବା ଇନୁ। ଏଇଟା ଦେଖୁନ୍, ଏଇଟା ହଉଛି ଆଁଚଲଟା, ତାର ଫୁଲ ଡିଜାଇନ ରେ ଅଛି। ଆଉ ଏଇଟା ହଉଛି ଫୁଲ ବଡିଟା। ଫୁଲ ବଡିଟା। ଏଇଟା ସପ୍ଟା ଡିଜାଇନ ଉପରେ ଅଛି ନେ? ହଁ। ଆଉ ତାର ପ୍ରାଇସ୍ ଟା କେତେ ରହୁଛି? ପ୍ରାଇସ୍ ଟା 2800 ଟଙ୍କା ଆସବା। 2800 ଟଙ୍କାରେ ଆସି ଯାଉଛି। ଏଥିରେ ବ୍ଲାଉଜ ପିସ୍ ମାନେ ନାଇଁ ଆସବା ନେ? ନାଇଁ ଆସେ, ବ୍ଲାଉଜ ପିସ୍ ମାନେ ନାଇଁ ଆସେ। ହଁ। ଯେନ୍ଥିରେ ଆସବା କହିଦେମା। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ବହୁତ ବଢିଆ ଲାଗବା। ଲାଇଟ କଲର ଉପରେ ଅଛି, ପୁରା ସାଇନିଂ ଆସୁଛି। ଆଁଚଲଟା। ରେଡ କଲର ରେ ଆଁଚଲଟା ଅଛି। ଫୁଲ ବଡିଟା। ଏଇଟା ହଉଛି ଫୁଲ ବଡିଟା, ଛୋଟ ଛୋଟ ସପ୍ଟା। 2800 ଟଙ୍କା ଆସବା। ଏଇଟା 2800 ଟଙ୍କାରେ। ଦେଖୁନ୍। ତାର ବାଦ ଏଇଟା ଦେଖମା ଗ୍ରୀନ କଲର ରେ ଦେଖୁନ୍। ଏଇଟା ଅଛି ଟେରାକୋଟା ଡିଜାଇନ। ଏଇଟା ଆଁଚଲଟା ମେରୁନ କଲର ରେ ଅଛି। ଆଉ ଏଇଟା ହଉଛି ଫୁଲ ବଡିଟା ଗ୍ରୀନ କଲର ରେ, ବଟଲ ଗ୍ରୀନ ରେ ଅଛି। ଆସବା 2600। 2600 ଟଙ୍କାରେ। ଦେଖୁନ୍, 2600 ଟଙ୍କାରେ କେନ୍ତା ବଢିଆ କଲେକ୍ସନ ଟେ ଅଛି, ପୁରା ଫାଇନ ୱାର୍କ ରେ କାମ ହେଇଛି। ଏଇଟା ଗୋଟେ ଆସିଗଲା ଦେଖୁନ୍ ହାଫ ସପ୍ଟାରେ। ଏଇଟା ହଉଛି ଆଁଚଲଟା, ଗ୍ରୀନ କଲର ରେ ଅଛି, ଆଉ ଏଇଟା ହଉଛି ଫୁଲ ବଡିଟା। କାମ ମାନେ ଦେଖୁନ୍ କେତେ ପୁରା ଫାଇନ ଫାଇନ ଅଛି ଯେ। 2400 ଟଙ୍କା ଆସବା ସେଟା। 2400 ଟଙ୍କା ଏଇଟା ଆସି ଯାଉଛି। ଆଜିକାଲି ତ ଏଇଟା ବିହା ସିଜନ ଲାଗି କମ କମ ରେଟ୍ ର ବହୁତ ଚାଲିଛେ ନାଇଁ କେଁ? ହଁ, ହଁ। ବହୁତ ଡିମାଣ୍ଡ ଅଛି କମ ରେଟ୍ ର। ଏଇଟା ହଉଛି ଆଁଚଲଟା ଦେଖୁନ୍, ଆଉ ଏଇଟା ହଉଛି ଫୁଲ ବଡିଟା। କାମ ଦେଖୁନ୍ ଶାଢୀ ମାନଙ୍କର କେନ୍ତା ବଢିଆ ବଢିଆ କାମ ହେଇଛେ। ଏଇଟା ଆସବା 2400। ଏଇଟା 2400 ଟଙ୍କାରେ ଆସି ଯାଉଛେ। ତାର ବାଦ ଏଇଟା ଦେଖୁନ୍, ଏଇଟା ଗୋଟେ ଆସିଗଲା। ଏଇଟା କେତେ ଟଙ୍କା ପଡୁଛେ? ଏଇଟା 2200। ଏଇଟା 2200 ଟଙ୍କାରେ ଆସି କେତେ ବଢିଆ ଅଛି ଦେଖୁନ୍। ଏଇଟା ହଉଛି ଆଁଚଲଟା, ଆଉ ଏଇଟା ହଉଛି ଫୁଲ ବଡିଟା। ଏଇଟା ସବୁ 2200। 2200 ଟଙ୍କାରେ ଏଇଟା ଆସି ଯାଉଛେ। ତାର ବାଦ ଏଇଟା ଦେଖୁନ୍, ରେଡ କଲର ରେ ଅଛି। ରେଡ କଲର ଆଉ ଲାଇଟ କଲର ର ଗୁଟେ କଲର କମ୍ବିନେସନ ଆସିଗଲା ଦେଖୁନ୍। ବଢିଆ ଅଛି ଦେଖୁନ୍। ଏଇଟା ହଉଛି ଆଞ୍ଚଲ ବ୍ଲାକ୍ କଲର। ସ୍ୱସ୍ତିକ ରେ ଆଞ୍ଚଲ ଆସିଗଲା। ସ୍ୱସ୍ତିକ ଡିଜାଇନ। କେତେ ବଢିଆ ଲାଗୁଛି ଯେ। ଆଉ ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ଏଇଟା ଛୋଟ ଛୋଟ ଲାଇନ ସବଟା ପଡିଛି ଦେଖୁନ୍। ଆଉ ଏଇଟାର ପ୍ରାଇସ୍ ଟା 2600 ଟଙ୍କାରେ। 2600 ଟଙ୍କାରେ ଏଇଟା ଛଅ ଲାଇନ ସବଟା ପୁରା ଛୋଟ ଛୋଟଟା ଦେଇ ଦେଇଛି। ଏଇଟା ଗୋଟେ ଆସିଗଲା 3D pattern ରେ। ହଁ। ଏଇଟା ହଉଛି ଆଞ୍ଚଲଟା। ଆଉ ତାର ବାଦ ଏଇଟା ହଉଛି ଫୁଲ ବଡିଟା ଦେଖିଦଉନ୍। ବଡିଟା ଦେଖୁନ୍। ଫୁଲ ବଡି ଡିଜାଇନଟା ଦେଖୁନ୍, କେନ୍ତା ବଢିଆ ଲାଗୁଛେ ଯେ ପୁରା। ଏଇଟା ସେ ଚଉଡ଼ା ବଡ ଟାଇପ ଅଛି ନା ପୁରା। ଆଉ ଏଇଟାର ପ୍ରାଇସ୍ ଟା କେତେ ଅଛି? 3000 ଟଙ୍କା। 3000 ଟଙ୍କାରେ ଆସି ଯାଉଛି। ଏଇଟା ଗୋଟେ ସୁମତି କଲର ରେ ଆସିଗଲା, ସୁମତି କଲର ର ବଢିଆ କଲେକ୍ସନ ଟେ ଆସିଗଲା। ଏଇଟା ହଉଛି ଫୁଲ ବଡିଟା, ଏଇଟା ହଉଛି ଆଞ୍ଚଲଟା। ଆଉ ଏଇଟାର ପ୍ରାଇସ୍ ଟା କେତେ ରହୁଛି? ପ୍ରାଇସ୍ ଆସବା 2600 ଟଙ୍କା। 2600 ଟଙ୍କାରେ ଏଇଟା ଆସି ଯାଉଛି ଦେଖୁନ୍। ପିସ୍ତା ଗ୍ରୀନ ରେ ଅଛି ନାଇଁ, ଲାଇଟ ପିସ୍ତା ଗ୍ରୀନ ରେ ପୁରା। ହଁ। ଏଇଟା ଅଛି ଦେଖୁନ୍ ଆଞ୍ଚଲଟା ଦେଖୁନ୍। ଫୁଲ ଡିଜାଇନ ରେ ଆଞ୍ଚଲ ଅଛି ଏଇଟା। ହଁ। ଆଉ ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ଆଉ ଏଇଟାର ପ୍ରାଇସ୍ ଟା? ଏଟା ଆସବା 2700। 2700 ଟଙ୍କାରେ ଏଇଟା ଆସି ଯାଉଛି। କେତେ ସାରା କଲେକ୍ସନ ଅଛି ଇନୁ ଖାଲି ଦେଖୁନ୍। ଥରେ ଖାଲି ପ୍ରାଞ୍ଜଲ ସମ୍ବଲପୁରୀ ଶାଢୀ କଲେକ୍ସନ କେ ଭିଜିଟ କରୁନ୍, ଆପଣ ମାନେ ପୁରା ବାରି ବାରି ନେଇ ପାରବେ। ଇନୁ ତ ଲୋ ପ୍ରାଇସ ରୁ ନେଇକରି ହାଇ ପ୍ରାଇସ ତକ ପୁରା ଏଫୋର୍ଡେବଲ ପ୍ରାଇସ ରେ ସବୁ ମିଳିଯିବା, ସବୁ କଲେକ୍ସନ ମାନେ। ଏଇଟା ହଉଛି ଆଞ୍ଚଲଟା। ଏଟା ଆସବା ଫୁଲ ବଡି। ଆଉ ଏଇଟା ହଉଛି ଫୁଲ ବଡିଟା। ଏଟା ଆସବା 3000 ଟଙ୍କା। 3000 ଟଙ୍କାରେ ଏଇଟା ଆସି ଯାଉଛି। ଯୁଡ଼ି ବି ଆସିଯିବା। ଏଇଟା ଯୁଡ଼ା ଆସି ଯାଉଛି ନା? ଦେଖୁନ୍, ଏଇଟା ଆସିଗଲା, ଏଇଟା ସବୁ ଯୁଡ଼ା ଯୁଡ଼ା ଆସି ଯାଉଛି। ଯୋଡ଼ା ଯୋଡ଼ା ଆସିଯିବା ଏଟା। ଏଇଟା ହଉଛି ଫୁଲ ବଡିଟା। ଏଇ କଲର କମ୍ବିନେସନ ଟା ବହୁତ ବଢିଆ ଲାଗୁଛି। ବହୁତ ବଢିଆ ଲାଗୁଛି ଦେଖୁନ୍। ଆଉ ଡିଜାଇନ ଟା ବି ବହୁତ ବଢିଆ ଲାଗୁଛି। ପୁରା ବଡ ଶାଢୀ ଭଳିଆ ଡିଜାଇନ ଅଛି ଦେଖୁନ୍। ପୁରା ଆଞ୍ଚଲ ବି ପୁରା ବ୍ଲାଉଜ ପିସ୍ ଏଥିରେ ନା ଆସେ। ଏଥିରେ ବ୍ଲାଉଜ ପିସ୍ ନା ଆସେ। ବ୍ଲାଉଜ ପିସ୍ ନା ଆସେ। ଆଉ ଏଇଟା ହଉଛି ଦେଖୁନ୍ ଫୁଲ ବଡିଟା। ଏଟା 3200 ଟଙ୍କା। 3200 ଟଙ୍କାରେ। ହଁ। ଦେଖୁନ୍, 3200 ଟଙ୍କାରେ ପୁରା ସେ ହାଇ ପ୍ରାଇସ ର ଶାଢୀ ଲାଗି। ଆମେ ଜାଣା ବି କର୍ମା, ବଢିଆ ଲାଗବା ଦେଖୁନ୍। ଯୁଡ଼ା ଆସିଯିବା। ଏଇଟା ଯୁଡ଼ା ଆସି ଯାଉଛି ଦେଖୁନ୍। ତାର ବାଦ ଏଇଟା ଗୋଟେ ଆସିଗଲା ଦେଖୁନ୍ ମେହେନ୍ଦି କଲର ରେ। ହଁ, ମେହେନ୍ଦି କଲର। ମେହେନ୍ଦି କଲର ରେ ଦେଖୁନ୍ କେତେ ସୁନ୍ଦର କଲେକ୍ସନ ହେଇଛେ। ଛୋଟ ଛୋଟ ଏଇଟା ପୁରା ଫୁଲ ଅଛି ନାଇଁ? ହଁ। ଦେଖୁନ୍, ଏଇଟା ହଉଛି ଆଞ୍ଚଲଟା, ଆଉ ଏଇଟା ହଉଛି ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା? ଏଟା ବି 3200। ଏଟା 3200 ଟଙ୍କାରେ ଆସି ଯାଉଛି ଦେଖୁନ୍। ଏଇଟା ବି ଡବଲ ଆସି ଯାଉଛି। ଏଟା ବି, ହଁ। ଯୁଡ଼ା। ଯୁଡ଼ା ଆସିଯିବା ସେଟା ବି। ତାର ବାଦ ଏଇଟା ଗୋଟେ ଦେଖୁନ୍, ବ୍ଲୁ କଲର ଉପରେ ଆସିଗଲା। ବ୍ଲୁ ଆଉ ବ୍ଲାକ୍ ର କମ୍ବିନେସନ ରେ ଅଛି। ଏଇଟା ଗୋଟେ ବର୍ଫି ଡିଜାଇନ ରେ ଅଛି ଦେଖୁନ୍। ଏଇଟା ହଉଛି ଆଞ୍ଚଲଟା, ପୁରା ସାଫ କାମ ହେଇଛେ ଏଇନର ଶାଢୀ ମାନେ ଦେଖୁନ୍। ଥରେ ଆସୁନ୍, ପୁରା ବାରି ବାରି ନେଇ ପାରବେ। କେତେ ସାଫ କାମ ହେଇଛେ ଦେଖୁନ୍। ଆଉ ତାର ପ୍ରାଇସ୍ ଟା କେତେ ରହୁଛେ? ଏଟା ଆସବା 4600 ଟଙ୍କା। 4600 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ବି ଡବଲ ଆସି ଯାଉଛେ ନା? ଏଇଟା ବି ଡବଲ ଆସିଯିବା, ଯୁଡ଼ି ଆସିଯିବା। ଯୁଡ଼ି ଆସି ଯାଉଛେ 4600 ଟଙ୍କାରେ। ତାର ବାଦ ଆମେ ଏଇଟା ଦେଖିଦେମା, ତାନୁ ଟିକେ ଉଚ୍ଚା ରେଟ୍ କେ ଯିମା। ଦେଖୁନ୍, ଉଚ୍ଚା ପ୍ରାଇସ୍ ର ଟିକେ ଦେଖମା। ଏଇଟା ଆସିଗଲା ଦେଖୁନ୍, କୋଣାର୍କ ଥିମ୍ ଉପରେ। କୋଣାର୍କ ଥିମ୍ ଉପରେ କଲର କମ୍ବିନେସନ କେତେ ବଢିଆ ଅଛି ଦେଖୁନ୍। ରାମା ଗ୍ରୀନ ଆଉ ବ୍ଲୁ କଲର ରେ ନାଇଁ? ହଁ, ହଁ। ଡବଲ ବର୍ଡର ରେ ଏଇଟା ଅଛି। ହଁ, ଡବଲ ବର୍ଡର। ଏଇଟା ଅଛି ଫୁଲ ବର୍ଡର ରେ ଦେଖୁନ୍। ଆଉ ରାମା ଗ୍ରୀନ ରେ ଅଛି, କୋଣାର୍କ ଥିମ୍ ରେ ପୁରା ଅଛି ଶାଢୀଟା। ଏଇଟା ହଉଛି ଆଞ୍ଚଲଟା, ଚକ୍ର ଡିଜାଇନ ରେ ଏଇଟା ପୁରା ଅଛି, ଝୁଣ୍ଟି ଡିଜାଇନ ରେ। ଆଉ ଏଇଟା ହଉଛି ଫୁଲ ବଡିଟା ଦେଖିଦଉନ୍। ଏଇଟା କୋଣାର୍କ ମନ୍ଦିର, କୋଣାର୍କ ଚକ୍ରରେ ଅଛି। ଏଇଟା ପ୍ରାଇସ୍ ଟା କେତେ ରହୁଛି? 5200 ଟଙ୍କା। 5200 ରେ? ହଁ। 5200 ରେ ଦେଖୁନ୍, ଡବଲ ବର୍ଡର ପ୍ଲସ୍ ଏଇଟା ପୁରା ୟୁନିକ୍ ଡିଜାଇନ ଟି ଅଛି। ତାର ବାଦ ଏଇଟା ଲାଇଟ କଲର ଯାହାକେ ପସନ୍ଦ, ଦେଖୁନ୍, ଲାଇଟ କଲର କେତେ ସୁନ୍ଦର ଅପସନ ଟି ଆସିଗଲା ଯେ। ଏଇଟା ବକ୍ସ ପ୍ୟାଟର୍ନ ରେ ହେଇଛି ଦେଖୁନ୍, ବକ୍ସ ପ୍ୟାଟର୍ନ ରେ। ବକ୍ସ ପ୍ୟାଟର୍ନ ରେ ଅଛି। ବଢିଆ କାମ ହେଇଛି ଦେଖୁନ୍। ଏଇଟା ହଉଛି ଆଞ୍ଚଲଟା ନା? ହଁ। ଆଉ ଫୁଲ ବଡି ଟିକେ ଦେଖିଦେମା। ଏ ଦେଖୁନ୍, କେତେ ସାଫ କାମ ହେଇଛି। ମୁଇଁ ଆପଣଙ୍କୁ ଜୁମ୍ କରିକି ଦେଖେଇ ଦଉଛେ। ଦେଖୁନ୍, ଡବଲ ବର୍ଡର ରେ ଅଛି। ଏଇଟା କେତେ ପଡୁଛି ଏଇଟା? ଏଇଟା 5200 ଟଙ୍କା। 5200 ଟଙ୍କାରେ ଏଇଟା ଆସି ଯାଉଛି। ତାର ବି ଯୁଡ଼ି ଆସିଯିବ। ଏଟା ବି ଯୁଡ଼ି ଆସି ଯାଉଛି। ଏଇଟା ଗୋଟେ ଦେଖୁନ୍, 3D pattern ରେ। 3D pattern ରେ ଏଇଟା ଛଅ ବର୍ଡର ଅଛି। ହଁ। ଦେଖୁନ୍, ଫୁଲ ବର୍ଡର ଉପରେ ଏଇଟା ଛଅ ବର୍ଡର ଆସିଗଲା 3D pattern ରେ। ଏଇଟା ହଉଛି ତାର ଆଞ୍ଚଲଟା ଦେଖୁନ୍, ଝୁଣ୍ଟି ଡିଜାଇନ ରେ ଅଛି। ଆଉ ଏଇଟା ହଉଛି ଫୁଲ ବଡିଟା ଦେଖିଦଉନ୍। ଆଉ ତାର ପ୍ରାଇସ୍ ଟା କେତେ ରହୁଛି? ଏଇଟା 5500। 5500 ରେ? ହଁ। 5500 ରେ ଛଅ ବର୍ଡର ପ୍ଲସ୍ ଏଇଟା ସପ୍ଟା ଡିଜାଇନ ବି ଲଗେଇ ଦେଇ ଦଉଛି ଦେଖୁନ୍ ତଲେ। ତାର ବାଦ ଏଇଟା ଗୋଟେ ଦେଖୁନ୍, ଲାଇଟ କଲର ବହୁତ ବଢିଆ ବଢିଆ କଲେକ୍ସନ ମାନେ ଆସି ଯାଇଛି ଆଜି। ଏଇଟା ଗୋଟେ ଦେଖୁନ୍, ଏଇଟା ଟେରାକୋଟାରେ ଅଛି ନା? ପୁତଲି ଟେରାକୋଟାରେ ଅଛି। ଦେଖୁନ୍, ଏଇଟା ଫୁଲ, ଏଇଟା ବର୍ଡର ରେ ବି ପୁତଲି ଟେରାକୋଟା ଅଛି, ଆଉ ବଡି ରେ ବି ପୁତଲି ଟେରାକୋଟା ଅଛି। ଆଉ ତାର ଆଞ୍ଚଲଟା ଟିକେ ଦେଖିଦେମା। ଆଞ୍ଚଲ ବି ବଢିଆ। ଏଇଟା ହଉଛି ଆଞ୍ଚଲ ଡିଜାଇନଟା ଦେଖୁନ୍, ଆଞ୍ଚଲ ଡିଜାଇନ ବି ଯୋଡ଼ି ଶଙ୍ଖରେ ଅଛି ଏଇଟା। ହଁ। ଆଉ ତାର ପ୍ରାଇସ୍ ଟା? ଏଇଟା 6000 ଟଙ୍କା। ଏଇଟା 6000 ଟଙ୍କା, ମାଛ ବର୍ଡର ବୋଲି ନା? ହଁ, ମାଛ ବର୍ଡର ବୋଲି। ଆଉ ଏଇଟା ଗୋଟେ ଆସିଗଲା ଦେଖୁନ୍ ରାମା ଗ୍ରୀନ ରେ। ରାମା ଗ୍ରୀନ ରେ ଅଛି ଏଇଟା ରେଡ କଲର ର କମ୍ବିନେସନ। ଏଇଟା ଅଛି ଦେଖୁନ୍ ଆମକସି ଭିତରେ ଏଇଟା କଲସ ଗଡୁ ଡିଜାଇନ। ବହୁତ କପଡ଼ା କ୍ୱାଲିଟି ବହୁତ ବଢିଆ ଅଛି ତାର ଦେଖ। ଏଇଟା ହଉଛି ଆଞ୍ଚଲ ଲାଗି ଜାଣା ବି କରମା ଆମେ ବନ୍ଦନା, ଯାହା ବି କରମା ବଢିଆ। ଏଟା ବ୍ଲାଉଜ ପିସ୍ ଆସବା। ପୁରା ପାଟ ଭଳିଆ ଲାଗୁଛେ ଦେଖ। ନାଇଁ? ଆଉ ଏଇଟା ହଉଛେ ଫୁଲ ବଡିଟା ଦେଖିଦଉନ୍। ଆଉ ଏଇଟାର ପ୍ରାଇସ୍ ଟା କେତେ ରହୁଛେ? ଏଇଟା 6500 ଟଙ୍କା। 6500 ଟଙ୍କାରେ ଏଇଟା ଆସି ଯାଉଛେ ଦେଖୁନ୍। ତାର ବାଦ ଆମେ ଦେଖିଦେମା ବିଚିତ୍ରାପୁରୀ। ଏଇଟା ତ ସବୁବେଲେ ଟ୍ରେଣ୍ଡ କରୁଥିସି ନା ଶାଢୀଟା, ବିଚିତ୍ରାପୁରୀଟା। ଏଇଟା ଆସିଗଲା ବିଚିତ୍ରାପୁରୀର ବ୍ଲୁ ବ୍ଲାକ୍ କଲର ରେ। ବ୍ଲୁ ବ୍ଲାକ୍ ହ୍ୱାଇଟ ରେ ଅଛି ଦେଖୁନ୍। ଆଉ ଏଇଟାର ତାର ବି କପଡ଼ା କ୍ୱାଲିଟି ବହୁତ ପ୍ରକାର ଆସି, ଏଇଟା ପୁରା ଫାଇନ କ୍ୱାଲିଟିର। ଏଇଟା। ଆଉ ତାର ଫୁଲ ବଡିଟା ଦେଖମା, ଏଇଟା ହଉଛେ ଫୁଲ ବଡି। ଆଉ ତାର ପ୍ରାଇସ୍ ଟା କେତେ ରହୁଛେ? ଏଇଟା 5400 ଟଙ୍କା। 5400 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଗୋଟେ ଆସିଗଲା କଫି କଲର ରେ। ଏଇଟା ଗୋଟେ ଲହରୀ ସପ୍ଟାରେ ଅଛି ଦେଖୁନ୍, ପୁରା ୟୁନିକ୍ ଡିଜାଇନ ଲହରୀ ସପ୍ଟା ଅଛି। ଆଉ ଏଇଟା ହଉଛେ ଡବଲ ମୟୂର ଅଛି ଦେଖୁନ୍, ପୁରା ବହୁତ ବଢିଆ ସୁନ୍ଦର ଡିଜାଇନ ଟେ ଏଇଟା ଅଛି। ଆଉ ତାର ଆଞ୍ଚଲଟା ବି ବଢିଆ ଅଛି ଦେଖୁନ୍। ଏଇଟା ହଉଛେ ଆଞ୍ଚଲ ଡିଜାଇନଟା ଦେଖୁନ୍। ଆଉ ଏତାର ପ୍ରାଇସ୍ ଟା କେତେ ରହୁଛେ? ଏଇଟା 7800 ଟଙ୍କା ଏଇଟା। 7800 ଟଙ୍କାରେ। ହଁ, 7800 ଟଙ୍କା। 7800 ଟଙ୍କାରେ ଏଇ ଶାଢୀଟା ଆପଣମାନଙ୍କୁ ମିଳିଯିବା। ଲାଇନିଂ ଲାଇନିଂ ଅଛି, ହାଫ ହାଫ ରେ ଅଛି। ହାଫ କଲର, ହାଫ ଡିଜାଇନ ଆଉ ବଡିରେ ଏଇଟା ଲାଇନିଂ ପଡିଛି। ଏଇଟା ହଉଛି ଆଞ୍ଚଲଟା ତାର, କଫି କଲର ରେ ଅଛି। ଆଉ ଫୁଲ ବଡିଟା ଟିକେ ଦେଖିଦେମା। ଏଇଟା ହଉଛି ଫୁଲ ବଡିଟା। ଏଇଟା କେତେ ପଡୁଛି? ଏଇଟା ଆସବା 2800 ଟଙ୍କା। 2800 ଟଙ୍କାରେ ଏଇଟା ଆସି ଯାଉଛି। ବଢିଆ ଆସବା ଦେଖ। ତାର ବାଦ ଦେଖୁନ୍, ଗ୍ରୀନ କଲର ବହୁତ ବଢିଆ କଲେକ୍ସନ। 2200। ଏଇଟା 2200 ଟଙ୍କାରେ। ହଁ। ଯାହାକେ ପସନ୍ଦ ଲାଗବା, ଫୁଲ ଫଟୋ ଆମେ ପଠେଇଦେମୁ। ହଁ। ଏଇଟା ହାଇଲାଇଟ ହିସାବେ ଟିକେ ଟିକେ ଦେଖା ହଉଛି ନି କେ? ଟିକେ ଦେଖା ହଉଛି। ଏଇଟା ଜିଗଜାଗ ପ୍ୟାଟର୍ନ ରେ, ବକ୍ସ ପ୍ୟାଟର୍ନ ରେ ଅଛି। ଏଇଟା ବି 2200 ରେ ଆସବା। ଏଇଟା ବି 2200 ଟଙ୍କାରେ ଆସି ଯାଉଛି। ଏଇଟା ଗୋଟେ ଦେଖୁନ୍, ଧଡ଼ି ସପ୍ଟାରେ ଏଇଟା ଆସିଗଲା। ସପ୍ଟାରେ ଦେଖୁନ୍। ଧଡ଼ି ସପ୍ଟାରେ ବୁଟି ଡିଜାଇନ ଅଛି। ଏଇଟା ହଉଛି ଆଞ୍ଚଲ। ଆଉ ଏଇଟା ହଉଛି ଫୁଲ ବଡି। ଫୁଲ ବଡିଟା ପ୍ୟାରଟ ଗ୍ରୀନ ରେ ଅଛି। ମାତ୍ର 2800 ଟଙ୍କା ଆସବା। 2800 ଟଙ୍କାରେ? ହଁ। ୱାଓ, ଦେଖୁନ୍, 2800 ଟଙ୍କାରେ କେତେ ସୁନ୍ଦର ଲାଗୁଛେ ଯେ ଶାଢୀଟା। ଏଇଟା ଗୋଟେ ଆସିଗଲା ଦେଖୁନ୍। ଏଇଟା ଗୋଟେ ଟେରାକୋଟା ଆଉ ଏଇଟା ସେ ଗେଟ୍ ଡିଜାଇନ ରେ ଅଛି ଦେଖୁନ୍। ଏଇଟା ହଉଛି ଆଞ୍ଚଲଟା ତାର। ଆଉ ଫୁଲ ବଡିଟା ଟିକେ ଦେଖିଦେମା, ଏଇଟା ହଉଛି ଫୁଲ ବଡିଟା। ଆଉ ଏତାର ପ୍ରାଇସ୍ ଟା? 2700। 2700 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍, କମ୍ କମ୍ ପ୍ରାଇସ୍ ର ଶାଢୀ ମାନେ ଦେଖୁନ୍, ବହୁତ ବଢିଆ ବଢିଆ ଡିଜାଇନ ଆସି ଯାଇଛେ। ଏଇଟା ଗୋଟେ ବ୍ଲୁ କଲର ରେ, ଏଇଟା ହଉଛି ଆଞ୍ଚଲଟା ଦେଖୁନ୍, ଚକ୍ର ଡିଜାଇନ, ଝୁଟି ଡିଜାଇନ ରେ ଅଛି। ଆଉ ଏଇଟା ହଉଛି ଫୁଲ ବଡିଟା, ଛୋଟ ଛୋଟ କାମ ହେଇଛେ ନେ। ଆଉ ଏତାର ପ୍ରାଇସ୍ ଟା? ଏଟା ଆସବା 2700। 2700 ଟଙ୍କାରେ ଏଇଟା ଆସି ଯାଉଛେ। ଯୁଡ଼ା ମାନେ। ଏଇଟା ବି ଯୁଡ଼ା ଆସି ଯାଉଛେ। ଏତାକର ବି ଯୁଡ଼ା ମାନେ ଆସିଯିବା। ସବୁ ଯୁଡ଼ା ଆସି ଯାଉଛେ, ବାକି ସିଙ୍ଗଲ ସିଙ୍ଗଲ ଦେଖା ହଉଛେ ନାଇଁ କେ? ହଁ, ଯେନ୍ଟା ପାସେ ଅଛେ ମୁଇଁ ଦେଖେଇ ଦଉଛେ ସେଟା। ତାର ବାଦ ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ଆସିଗଲା। ଟ୍ରାଭେଲ ର ଗୋଟେ ଦେଖୁନ୍, କେତେ ବଢିଆ କାମ ହେଇଛେ ଯେ ଦେଖୁନ୍। ଏଇଟା ଗୋଟେ ଦେଖୁନ୍, ଭିଲେଜ ଥିମ୍ ଉପରେ। ଭିଲେଜ ଥିମ୍ ଉପରେ ଦେଖୁନ୍, ଏଇଟା ସେ ଶୋରୁମ ରେ ଶୋ କଲା ମିତାଲ ଶାଢୀ ଅଛି ନେ ପୁରା। ବହୁତ ବଢିଆ ଅଛି କାମ ଦେଖୁନ୍। କାମ ଦେଖୁନ୍। କେତେ ବାରିକ କାମ ହେଇଛେ, ତାର ଆଞ୍ଚଲଟା ଦେଖୁନ୍। ଆଞ୍ଚଲଟା ଫୁଲ ଦେଖୁନ୍, ଆଞ୍ଚଲ ଡିଜାଇନ ବି ପୁରା ଗର୍ଜିୟସ ଅଛି ଦେଖୁନ୍। ଆଞ୍ଚଲ ଡିଜାଇନଟା ବହୁତ ବଢିଆ ଲାଗବା ଏଇଟା। ଏଇଟା ଅଛି ଟେରାକୋଟାରେ ଅଛି, ଘର ଡିଜାଇନ ଅଛି, ପୁରା ବହୁତ ବଢିଆ କଲେକ୍ସନ ଏଇଟା ଅଛି। ଆଉ ଫୁଲ ବଡିଟା ମୁଇଁ ଆପଣଙ୍କୁ ଦେଖେଇ ଦଉଛେ, ଦେଖୁନ୍, ଟେରାକୋଟାର ପୁରା ଭିଲେଜ ଥିମ୍ ରେ ଅଛି। ଏଇଟା ହଉଛି ଫୁଲ ବଡିଟା। ଏଇଟା ଦେଖୁନ୍, ଏଇଟା ସେ ଡାନ୍ସ କଲା ଷ୍ଟେପ ଅଛି ନା? ହଁ, ହଁ। ଦେଖୁନ୍, ଏଇଟା ଡାନ୍ସ କଲା ଷ୍ଟେପ ଅଛି, ତାପରେ ଏଇଟା ଅଛି ଦେଖୁନ୍, ପୁରା ସେ ଭିଲେଜ ଥିମ୍ ଉପରେ ସବୁ ଏଇଟା ଦର୍ଶା ହେଇଛି। ଆଉ ତାର ପ୍ରାଇସ୍ ଟା କେତେ ରହୁଛି? ତାର ପ୍ରାଇସ୍ ଟା 8500। 8500 ଟଙ୍କାରେ। ପୁରା କାମ ବି ତ ପୁରା ଫାଇନ ଅଛି ଦେଖୁନ୍। ତାର ବାଦ ଏଇଟା ଗୋଟେ ଦେଖୁନ୍, ଏଇଟା ଆସିଗଲା ରାମା ଗ୍ରୀନ ର କଲେକ୍ସନ ଟେ। ଡବଲ ସପ୍ଟାରେ ଅଛି ରାମା ଗ୍ରୀନ। ଦେଖୁନ୍, ଏଇଟା ସେ ଜଙ୍ଗଲ ଥିମ୍ ଉପରେ ଅଛି ନେ? ଦେଖୁନ୍, ଏଇଟା ଫୁଲ, ଏତାର ଆଞ୍ଚଲଟା ଫାର୍ଷ୍ଟ ଦେଖିଦେମା। ଏଇଟା ହଉଛି ଆଞ୍ଚଲଟା, ଆଞ୍ଚଲଟା ଦେଖୁନ୍, ଆଞ୍ଚଲ ବି ହେଇ ଜଙ୍ଗଲ ଥିମ୍ ଉପରେ ଅଛି। ଜଙ୍ଗଲ ଥିମ୍। ଦେଖୁନ୍, ଆଉ ଫୁଲ ବଡିଟା ଦେଖମା ଟିକେ। ଏଇଟା ହଉଛି ଦେଖୁନ୍ ଫୁଲ ବଡିଟା। ଏଇ କଲେକ୍ସନଟା ତ ବହୁତ ବଢିଆ ଲାଗୁଛି। ଏଇଟା ମାତ୍ର 7500। 7500 ଟଙ୍କାରେ। 7500। ଦେଖୁନ୍, 7500 ଟଙ୍କାରେ କେତେ ଫାଇନ ୱାର୍କ ଅଛି ଯେ। ଆଉ ଇତାର ଏଇଟା ଗୋଟେ ଆସିଗଲା ଦେଖୁନ୍, 3D pattern ଉପରେ ନା? 3D pattern ଉପରେ। 3D pattern ରେ ଅଛି। କଲର କମ୍ବିନେସନ ପୁରା। ଏଇଟା ଛଅ ବର୍ଡର। ଅଛି। ହଁ। ଏଇଟା ହଉଛି ଆଞ୍ଚଲଟା। ଆଞ୍ଚଲ। ଆଞ୍ଚଲଟା ଆଉ ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ଆଉ ଇତାର ପ୍ରାଇସ୍ ଟା? ଏଇଟା ଆସବା 7500 ଟଙ୍କା। 7500 ଟଙ୍କାରେ ଏଇଟା ଆସି ଯାଉଛି ଦେଖୁନ୍। ତାର ବାଦ ଏଇଟା ଗୋଟେ ଦେଖୁନ୍। ବି ନୂଆ ଆସିଛେ, ଡିଜାଇନ ପୁରା ୟୁନିକ୍ ଲାଗବା। ଏଇଟା ଥମ୍ବନେଲ ର ଶାଢୀ ନାଇଁ? ହଁ, ଥମ୍ବନେଲ ର। ଏଇଟା ଗୋଟେ ବହୁତ ବଢିଆ ଲାଗୁଛି ଦେଖୁନ୍। ପୁରା ବଢିଆ। ଥମ୍ବନେଲ ରେ ଦିଆ ହେଇଛି ଏଇ ଶାଢୀଟା। ଦେଖୁନ୍, ସପ୍ଟା କାମ ବି କେତେ ସଫା ଅଛି ଦେଖୁନ୍। ମାଛ ବର୍ଡର ଭିତରେ। ହଁ। ସପ୍ଟା ଆଞ୍ଚଲ ବି କେତେ ବଢିଆ ଅଛି ଦେଖୁନ୍। ଆଞ୍ଚଲ ବି ପୁରା ଗର୍ଜିୟସ ଆଞ୍ଚଲଟେ ଅଛି ଦେଖୁନ୍। ଆଉ ଫୁଲ ବଡି ଦେଖିଦିଅ, ଫୁଲ ବଡିଟା ଦେଖୁନ୍, କେନ୍ତା ବଢିଆ କାମ ହେଇଛି ଦେଖୁନ୍। ଏଇଟା ପିନ୍ଧଲେ ତ ବହୁତ ବଢିଆ ଲାଗବା ଏଇ ଶାଢୀଟା ପୁରା। ଇତାର ଲୁକ୍ ଗୁଟେ ପୁରା ଅଲଗା ଆସବା ଦେଖୁନ୍। ଏଇଟା ଫୁଲ ଡିଜାଇନ, ଲହର ଡିଜାଇନ ଉପରେ ଫୁଲ ଅଛି ଏଇଟା। ଏଇଟା ସିଙ୍ଗଲ ସପ୍ଟାରେ ଅଛି। ଆଉ ଇତାର ପ୍ରାଇସ୍ ଟା କେତେ ରହୁଛି? 8500 ଟଙ୍କା। 8500 ଟଙ୍କାରେ। ଏଇଟା ଗୋଟେ ଦେଖୁନ୍, ଏଇଟା ବି ଥମ୍ବନେଲ ରେ ଦିଆ ହେଇଛେ ନା? ହଁ, ଦିଆ ହେଇଛେ। ଏଇଟା ବି ଥମ୍ବନେଲ ରେ ଦିଆ ହେଇଛେ। ଏଇଟା ଅଛି ନର୍ତ୍ତକୀ ମାନେ ସେ ବୀଣା ଧରିକରି ବଜାଲାଟା ଅଛି ଦେଖୁନ୍। ହଁ। ଆଉ ଏଇଟା ହଉଛି ଆଞ୍ଚଲଟା ତାର। ଦେଖୁନ୍, ଝୁଣ୍ଟି ଡିଜାଇନ ରେ ବଡ ଆଞ୍ଚଲ ଅଛି, ଟିକେ ଫୋଲ୍ଡ ହେଇଛି ବୋଲି ଛୋଟ ଲାଗୁଛି। ଛୋଟ ଲାଗୁଛି, ନହେଲେ ବଡ ଆଞ୍ଚଲ ଅଛି ନା? ବ୍ଲାଉଜ ପିସ୍। ଏଇଟା ବ୍ଲାଉଜ ପିସ୍। ଆଉ ଚଉଡ଼ା ବର୍ଡର ବି ତ ଅଛି ଏଇଟା। ଆଉ ଇତାର ପ୍ରାଇସ୍ ଟା? ପ୍ରାଇସ୍ ଟା ଏଟା 8700 ଟଙ୍କା। 8700 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ବି ଡବଲ ସପ୍ତାରେ ଆସିଗଲା, ଚେସ୍ ପଟି ସପ୍ତା ଅଛେ ଆଉ ସେ ଆର ସପ୍ତାରେ ଅଛେ। ଏଇଟା ଅଛେ ପୁତଲି ଟେରାକୋଟାରେ ଦେଖୁନ୍। ଏତାର ଆଞ୍ଚଲଟା ଟିକେ ଦେଖିଦେମା। ଏଇଟା ହଉଛି ଆଞ୍ଚଲଟା। ଆଉ ଏତାର ପ୍ରାଇସ୍ ଟା କେତେ ରହୁଛେ? ପ୍ରାଇସ୍ ଟା ଆସବା 8000 ଟଙ୍କା। 8000 ଟଙ୍କାରେ ଏଇଟା ଆସି ଯାଉଛେ। ତାର ବାଦ ଏଇଟା ଗୋଟେ ଦେଖୁନ୍, ଏଇଟା ହଉଛି ପର୍ପଲ, ଏଇଟା ପିଙ୍କ କଲର ରେ ବ୍ଲାକ ର କମ୍ବିନେସନ। ହଁ। ଏଇଟା ଅଛି ଦେଖୁନ୍, କେନ୍ତା ସିଙ୍ଗଲ ସପ୍ତା, ଏଇଟା ଷ୍ଟାର ସପ୍ତା ଆଉ ରାଉଣ୍ଡ ସପ୍ତାରେ ଅଛି ନା? ହଁ, ହଁ। ଦେଖୁନ୍, ଏତାର କଲେକ୍ସନ ଟା ବହୁତ ବଢିଆ ଲାଗବା। ଏଇଟା ହଉଛି ଆଞ୍ଚଲଟା ତାର ଦେଖୁନ୍, ଆଉ ଫୁଲ ବଡି ଟିକେ ଦେଖିଦେମା। ଏଇଟା ହଉଛି ଫୁଲ ବଡିଟା, ବହୁତ ସୁନ୍ଦର ଡିଜାଇନ ଟେ ଅଛି। ବହୁତ ବଢିଆ ଲାଗବା ଦେଖୁନ୍। ଏଇଟା ହଉଛି କଲର କମ୍ବିନେସନ ବଢିଆ ଅଛି। କଲର କମ୍ବିନେସନ ବି ବହୁତ ବଢିଆ ଅଛି। ଏଇଟା ସିଙ୍ଗଲ ସପ୍ତା, ତାପରେ ଏଇଟା ଅଛି ସିଂହ, ତାପରେ ଦେଖୁନ୍ ଗମଲା ଡିଜାଇନ, ଏଇଟା ଅଛି ଶଙ୍ଖ ପଦ୍ମରେ ଅଛି ଶାଢୀଟା। ଆଉ ଏତାର ପ୍ରାଇସ୍ ଟା କେତେ ରହୁଛି? 9500 ଟଙ୍କା। 9500 ଟଙ୍କାରେ ଆସି ଯାଉଛି। ଏଇଟା ଗୋଟେ ଆସିଗଲା ଦେଖୁନ୍ ଥାନ ଶାଢୀ ନାଇଁ? ଥାନ ଶାଢୀ। ଥାନ ଶାଢୀର କଲେକ୍ସନ ଦୁଇ ଚାରିଟା ଦେଖିଦେମା ଦେଖୁନ୍। ଏଇଟା ହଉଛି ଫୁଲ ବଡିଟା। ଇ ଥାନ ଶାଢୀ ବି ତ ସବୁବେଲେ ଚାଲିଥିସି ନାଇଁ? ହଁ, ସବୁବେଲେ ଚାଲିଥିସି। ଆଉ ଏଇଟା ହଉଛି ଆଞ୍ଚଲଟା ତାର। ଆଉ ଏତାର ପ୍ରାଇସ୍ ଟା କେତେ ରହୁଛି? ଏଇଟା ଆସବା 3800 ଟଙ୍କା। 3800 ଟଙ୍କାରେ ଏଇଟା ଆସି ଯାଉଛି ଦେଖୁନ୍। ରେଡ୍ ବ୍ଲାକ୍ କମ୍ବିନେସନ ରେ ଅଛି। ଏଇଟା ହଉଛି ତାର ଆଞ୍ଚଲଟା। ଆଉ ତାର ଫୁଲ ବଡିଟା ଟିକେ ଦେଖିଦେମା। ଏଇଟା ହଉଛି ଫୁଲ ବଡିଟା। ଏତାର ପ୍ରାଇସ୍ ଟା କେତେ ରହୁଛି? 3500 ଟଙ୍କା। 3500 ଟଙ୍କାରେ ଏଇଟା ଆସି ଯାଉଛି। ଏଇଟା ଗୋଟେ ଦେଖୁନ୍ ଥାନ ଶାଢୀର, ଏଇଟା ଗୋଟେ ଅଫିସିଆଲ ପ୍ୟାଟର୍ନ ଟେ ଆସିଗଲା ଦେଖୁନ୍। ଏଇଟା ତ କେନ୍ସି ବି ଅଫିସ ମାନକେ ପିନ୍ଧି କରି ଗଲେ ବହୁତ ବଢିଆ ଲାଗବା। ବଢିଆ ଲାଗବା। କପଡ଼ା କ୍ୱାଲିଟି ବି ପୁରା ଫାଇନ ଅଛି ଏଇଟା ଦେଖ। ଏଇଟା ସବୁ 120 ନମ୍ବର ସୂତା ନା? 120 ନମ୍ବର ସୂତା। ଦେଖୁନ୍ ଆଞ୍ଚଲ ବି କେତେ ବଢିଆ। ଏଇଟା ହଉଛି ଆଞ୍ଚଲଟା, ହରିଣ ଡିଜାଇନ ରେ ଅଛି। ହଁ। ଏଇଟା ହଉଛି ଦେଖୁନ୍ ଫୁଲ ବଡିଟା ଦେଖିଦଉନ୍। ଆଉ ଏତାର ପ୍ରାଇସ୍ ଟା କେତେ ରହୁଛି? ଆସବା 4200 ଟଙ୍କା। 4200 ଟଙ୍କାରେ ଏଇଟା ଆସି ଯାଉଛି। ଏଇଟା ଗୋଟେ ଦେଖୁନ୍, ଏଇଟା ହାଫ ହାଫ ରେ ଅଛି ନା? ହାଫ ହାଫ କଲର ରେ ଅଛି ଦେଖୁନ୍। ହାଫ ହାଫ କଲର ର କେତେ ସୁନ୍ଦର କଲେକ୍ସନ ରେ ଦେଖୁନ୍। ନୂଆ ଡିଜାଇନ, ପୁରା ୟୁନିକ ଡିଜାଇନ। ଯାହାକି ୟୁନିକ ଡିଜାଇନ ଖୋଜୁଛନ୍ ଯିଏ ବରଗଡ଼ରେ, ଥରେ ଖାଲି ପ୍ରାଞ୍ଜଲ ସମ୍ବଲପୁରୀ ଶାଢୀ କଲେକ୍ସନ ନିକେ ଭିଜିଟ କରୁନ୍, ଆପଣଙ୍କୁ ବହୁତ ବଢିଆ ବଢିଆ କଲେକ୍ସନ ମିଳିଯିବା। ଆସିଯିବା। ଏଟା ରହିବା ଆଞ୍ଚଲଟା। ଆଞ୍ଚଲଟା। ଆଉ ଏଇଟା ହଉଛି ମାତ୍ର 2800 ଟଙ୍କା। ଏଇଟା 2800 ଟଙ୍କାରେ। ଏଇଟା ଗୋଟେ ଆସିଗଲା ଦେଖୁନ୍, ଏଇଟା ଆସିଗଲା ଘର ଡିଜାଇନ ରେ ନେ? ଘର ଡିଜାଇନ ରେ ଏଇଟା ବି ଥାନ ଶାଢୀ। ଥାନ ଶାଢୀ ମାନେ ବି ତ ବହୁତ ସୁନ୍ଦର ସୁନ୍ଦର ଡିଜାଇନ ଏବେ ଦେଇ ଦଉଛି। ଏଇଟା ହଉଛି ଆଞ୍ଚଲଟା ତାର, ଆଉ ଏଇଟା ହଉଛି ଦେଖୁନ୍ ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା କେତେ ରହୁଛି? ଏଇଟା ଆସବା 3500। 3500 ଟଙ୍କାରେ ଏଇଟା ଆସି ଯାଉଛି ଦେଖୁନ୍। ଏଇଟା ଗୋଟେ ରେଡ୍ କଲର ରେ ଆସିଗଲା, ରେଡ୍ କଲର ଆଉ ଏଇଟା ଲାଇଟ କଲର ରେ। ଏଇଟା ବି ଡବଲ ସପ୍ତା ଅଛି ନେ? ଡବଲ ସପ୍ତା ଅଛି ଦେଖୁନ୍। ଏଇଟା ବେଲୁନ ଦେଖୁନ୍, ବେଲୁନ ଟେରାକୋଟାରେ ଅଛି, ସେ ହାର୍ଟ ଡିଜାଇନ ର ବେଲୁନ ଅଛି ଦେଖୁନ୍। ଏତାର ତ ସେ ସିଙ୍ଗଲ ବର୍ଡର ଉପରେ ଦେଖିଥିବେ, ଏଇଟା ଗୋଟେ ଥାନ ଶାଢୀରେ ଆସିଗଲା। ଏଇଟା ହଉଛି ଆଞ୍ଚଲଟା ତାର, ଆଉ ଫୁଲ ବଡିଟା ଟିକେ ଦେଖମା। ଏଇଟା ହଉଛି ଫୁଲ ବଡିଟା, କେତେ ସୁନ୍ଦର କଲେକ୍ସନ ଟେ ଅଛି ଦେଖୁନ୍ ଖାଲି। ଏଟା ଆସବା 4200 ଟଙ୍କା। ଏଇଟା 4200 ଟଙ୍କାରେ ଏଇଟା ଆସି ଯାଉଛି। ପାଟ ବି ଆମର ପାସେ ଆଭେଲେବଲ ଅଛେ, ଦୁଇ ଚାରଟା ଦେଖେଇ ଦଉଛେ। ପାଟ ବି ଆସିଗଲା ନା? ହଁ। ପାଟ କଲେକ୍ସନ ଆସିଲା, ଧଡ଼ି ସପ୍ତାରେ ଏଇଟା। ହଁ, ଧଡ଼ି। ଏଇଟା ମିକ୍ସ ପାଟ? ହଁ, ମିକ୍ସ ପାଟ। ହଁ, ମିକ୍ସ ପାଟରେ ବୁଟି ଡିଜାଇନ ରେ ଅଛି ଦେଖୁନ୍। ଆଉ ତାର ପ୍ରାଇସ୍ ଟା କେତେ ରହୁଛି ପାଟର? ଏଇଟା ଆସବା 5500 ଟଙ୍କା। 5500 ଟଙ୍କାରେ ଏଇଟା ଆସି ଯାଉଛି। ଏଇଟା ହଉଛି ଆଞ୍ଚଲଟା। ବ୍ଲାଉଜ ପିସ୍ ଟା ଏଇଟା। ଏଇଟା ବ୍ଲାଉଜ ପିସ୍ ବି ଆସି ଯାଉଛି ନା? ଦେଖୁନ୍, 5500 ଟଙ୍କାରୁ ପାଟ ଷ୍ଟାର୍ଟ ହେଇଯାଉଛି ଏନୁ। ଏଇଟା ଗୋଟେ ବି ଆସିଗଲା, ହେଇ ବୁଟି ଡିଜାଇନ ରେ ଅଛି। ବୁଟି ଡିଜାଇନ ରେ ଏଇଟା ବାନ୍ଧ ଆଞ୍ଚଲ ଏଇଟା ବି ରହିବା। ଆଉ ତାର ପ୍ରାଇସ୍ ଟା କେତେ ରହୁଛି? ଆସବା 5200 ଟଙ୍କା। 5200 ଟଙ୍କାରେ ଏଇଟା ଆସି ଯାଉଛି ଦେଖୁନ୍। ଆଉ ଏଇଟା ହଉଛି ଫୁଲ ବଡିଟା ନା? ଛୋଟ ଛୋଟ ବୁଟି କାମ ହେଇଛି, ଗୋଲ୍ଡେନ କଲର ରେ ଅଛି ଦେଖୁନ୍। ଶାଢୀ ମାନେ ଦେଖୁନ୍ କେତେ ସୁନ୍ଦର ସୁନ୍ଦର ଡିଜାଇନ ଅଛି ଯେ। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ଆସିଗଲା ଡବଲ କଲର ରେ। କମ୍ବିନେସନ ବଢିଆ ଲାଗୁଛି। ଏଇଟା ବି ସେ ଚଉଡ଼ା ବର୍ଡର ଟାଇପ ଅଛି ନେ? ପୁରା ହେନ୍ତା ଲାଗୁଛି। ପିନ୍ଧଲେ ତ ପୁରା ପିଓର ଟା, ଅରିଜିନାଲ ଟା କେଁ ବୋଲବେ, ମିକ୍ସ ନା ବୋଲନ୍ ଦେଖିଲେ। ନାଇଁ? ହଁ। ଆଉ ଏଇଟା ହଉଛି ଆଞ୍ଚଲଟା। ଆଉ ଏଇଟା ହଉଛି ଦେଖୁନ୍ ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା କେତେ ରହୁଛି? ଆସବା 7500। 7500 ଟଙ୍କାରେ ଏଇଟା ଆସି ଯାଉଛି। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ବହୁତ ବଢିଆ ସାଇନିଂ ଆଉଛେ। ଏଇଟା ଅରିଜିନାଲ କେ? ନୁହେଁ ସେ। ବାକି ଅରିଜିନାଲ ମିତାଲ ଅଛି ନାଇଁ? ପୁରା ଅରିଜିନାଲ ମିତାଲ ଲାଗୁଛି। ମିକ୍ସ ହେ। ଏଇଟା ମିକ୍ସ ପାଟରେ ଅଛି ଦେଖୁନ୍। କପଡ଼ା ସାଇନିଂ ବି ତ ବହୁତ ବଢିଆ ଆସୁଛେ। ଏଇଟା ହଉଛି ଆଞ୍ଚଲଟା ତାର। ଝୁଟି ଡିଜାଇନ ଅଛି, ଆଉ ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ପୁରା ପାଟର ସାଇନିଂ ଦେଖୁନ୍ କେତେ ସୁନ୍ଦର ଆଉଛେ, ପୁରା ବହୁତ ବଢିଆ ଗ୍ଲୋ ଆସୁଛି ଏଇଟା। ଏଇଟା 7500। 7500 ଟଙ୍କାରେ ଆସି ଯାଉଛି, ବହୁତ ବଢିଆ ସାଇନିଂ ଆସୁଛି ଦେଖୁନ୍। ଏଇଟା ଦେଖୁନ୍, ଏଇଟା ଆସିଗଲା ପେଚୱାର୍କ ଶାଢୀ। ହଁ, ପେଚୱାର୍କ ଶାଢୀ। ଏଇଟା ପେଚୱାର୍କ ଶାଢୀର। ହାଇ ସ୍କୁଲ ୟୁନିଫର୍ମ ଏଇଟା। ଏଇଟା ହାଇ ସ୍କୁଲ ୟୁନିଫର୍ମ। ଦେଖୁନ୍, ଏଇଟା ପ୍ରାଇସ୍ ଟା କେତେ ରହୁଛି? ସେଟା ଆସବା 1900 ଟଙ୍କା। 1900 ଟଙ୍କାରେ ଆସି ଯାଉଛି। ଏଇଟା 1800। 1800 ଟଙ୍କାରେ ଦେଖୁନ୍ ଏଇଟା ଆସି ଯାଉଛି। ଏଇଟା ଆସିଗଲା। ନା, ଏଇଟା ବି 1800। 1800 ଟଙ୍କା ଏଇଟା ବି। ଏଇଟା ଦେଖୁନ୍। 1800। ଏଇଟା ବି 1800 ଟଙ୍କାରେ ପୁରା ସେମ୍ ଏଇ ଡିଜାଇନ ହିଁ ଆସବା ଦେଖୁନ୍। ତାର ବାଦ ଏଇଟା ଦେଖୁନ୍। 2400। ଏଇଟା 2400 ଟଙ୍କାରେ। ହଁ। ଏଇଟା ଦେଖୁନ୍, ତିନ୍ ଲାଇନ ସପ୍ତା ଦେଇ ଦଉଛେ ନାଇଁ? ହଁ। ଏଇଟା ବର୍ଡର ରେ। ହଁ। ତାର ବାଦ ଇଟା ଗୋଟେ ଦେଖୁନ୍, ଇଟା ଗୋଟେ ବହୁତ ସୁନ୍ଦର ଲାଗୁଛେ। ଫଟୋରେ ଯେନ୍ତା ଅଛେ, ପୁରା ସେମ୍ ହେନ୍ତା ହିଁ ଡିଜାଇନ ଆସବା ଶାଢ଼ୀ ବି। 2400 ହେଟା ବି। 2400 ଟଙ୍କାରେ ଇଟା ଆସି ଯାଉଛେ। ଇଟା ଗୋଟେ ଆସିଗଲା ଦେଖୁନ୍, ଇଟା ପ୍ରାଇସ୍ ଟା କେତେ ରହୁଛେ? ଆସବା 2000 ଟଙ୍କା। ଇଟା 2000 ଟଙ୍କାରେ ଆସି ଯାଉଛେ। ଇଟା ଗୋଟେ ଦେଖୁନ୍। କେତେ ବଢିଆ ଅଛେ ଯେ। ଇଟା ଗୋଟେ ବହୁତ ବଢିଆ ଲାଗବା, ଡବଲ କଲର। 1900 ଟଙ୍କାରେ ଇଟା ଆସି ଯାଉଛେ ଦେଖୁନ୍। ତାର ବାଦ ଇଟା ଗୋଟେ ଦେଖୁନ୍, ଇଟା 2200। 2200 ଟଙ୍କାରେ। ହଁ। ଦେଖୁନ୍, ଇ ତଲେ ଇଟା ଅସ୍ପିନି ଡିଜାଇନ ଦେଇ ଦେଉଛେ ନା। ହଁ, ହଁ। ଦେଖୁନ୍, ପେଚ୍ ୱାର୍କ ରେ ଇଟା ଅସ୍ପିନି ଡିଜାଇନ ଦେଇ ଦେଉଛେ। ଏଟା ବି 2200। ଇଟା ବି 2200 ଟଙ୍କାରେ ଆସି ଯାଉଛେ। ତାର ବାଦ ଇଟା ଦେଖୁନ୍, ଇଟା ଆସିଗଲା। ଇଟା କେତେ ଟଙ୍କା ପଡୁଛେ? 1900। ଇଟା 1900 ଟଙ୍କାରେ ଆସି ଯାଉଛେ। ତାର ବାଦ ଇନୁ ମିଲି ଯାଉଛେ ଥାନ କପଡ଼ାର କଲେକ୍ସନ। ଦେଖୁନ୍, ଥାନ କପଡ଼ାର କଲେକ୍ସନ ଆସିଗଲା। 230 ଟଙ୍କା ସେଟା। ଇଟା 230 ଟଙ୍କାରେ। 230 ଟଙ୍କା। ଦେଖୁନ୍, 230 ଟଙ୍କାରେ କେତେ ସୁନ୍ଦର ଲାଗବା ଯେ ଇଟା। ଡ୍ରେସ, କୁର୍ତ୍ତି, କୁର୍ତ୍ତା ଯାହା ବନାବେ ବହୁତ ବଢିଆ ଲାଗବା। ଏଇଟା ବି 230 ଟଙ୍କା। ଏଇଟା ବି 230। ହଁ। ବୁଟି ଡିଜାଇନ ରେ ଅଛି ନା? ବୁଟି ଡିଜାଇନ ରେ। ଏଇଟା ବି 230 କେ। ହଁ, ଏଇଟା ବି 230। ଏଇଟା ଅଛି ରାମା ଗ୍ରୀନ ରେ, ଏଇଟା ୟେଲୋ କଲର ରେ ଥିଲା। ଏଇଟା ଗୋଟେ ଦେଖୁନ୍, ଏଇଟା 250। 250 ଟଙ୍କାରେ ଆସି ଯାଉଛି। ତାର ବାଦ 250। ଏଇଟା ବି 250 ଟଙ୍କା। ହଁ। ଦେଖୁନ୍, ଏଇଟା ବି 250 ଟଙ୍କାରେ ଆସି ଯାଉଛି। ଥାନ ର କଲେକ୍ସନ ମାନେ ବି ତ ବହୁତ ବଢିଆ ବଢିଆ ଆସି ଯାଉଛି। ହଁ, ଏଇଟା 230। 230 ଟଙ୍କାରେ ଆସି ଯାଉଛି। ଦେଖୁନ୍, କମ କମ ପ୍ରାଇସ ରେ ପୁରା ବଢିଆ ବଢିଆ ଥାନ କପଡ଼ା ଆସି ଯାଉଛି। ଏ ବଢିଆ କଲର କମ୍ବିନେସନ। ଏଇଟା ଗୋଟେ ବହୁତ ବଢିଆ ଲାଗୁଛି, ପର୍ପଲ କଲର ରେ ନା? ହଁ। ଆଉ ତାର ପ୍ରାଇସ୍ 270 ଟଙ୍କା। 270 ଟଙ୍କାରେ ଆସି ଯାଉଛି। ତାର ବାଦ ଏଇଟା ଦେଖୁନ୍, ଏଇଟା ଗୋଟେ ଆସିଗଲା ହ୍ୱାଇଟ କଲର ରେ। ହଁ, ହ୍ୱାଇଟ କଲର ରେ। ଏଇଟା ଆସବା 300। ଏଇଟା 300 ଟଙ୍କାରେ ଆସିଯିବା। ହଁ। ତାର ବାଦ ଏଇଟା ଗୋଟେ ଦେଖୁନ୍, ଏଇଟା 250। 250 ଟଙ୍କାରେ ଏଇଟା ଆସି ଯାଉଛି। ଏଇଟା କେତେ ପଡୁଛି? 650। 650 ଟଙ୍କାରେ ଏଇଟା ଆସିଯିବା। ତାର ବାଦ ଏଇଟା ଗୋଟେ ଦେଖୁନ୍, ପିଚ୍ କଲର ରେ ଅଛି ନା? ଏଇଟା ବି 250 ଟଙ୍କା ଆସବା। ଏଇଟା ବି 250 ଟଙ୍କାରେ ଆସି ଯାଉଛି। ଏଇଟା ଗୋଟେ ସିମେଣ୍ଟ କଲର ରେ ଅଛି ଦେଖୁନ୍। ଏଇଟା ବି ଆସବା 250। ଏଇଟା ବି 250। 250 ଟଙ୍କା। ସବୁ 300-400 ଭିତରର କଲେକ୍ସନ ମାନେ ନାଇଁ ଏଇଟା? ହଁ, ବହୁତ ବଢିଆ ଅଛି। ହଁ। ଏଇଟା ବି ଆସବା 230। ଏଇଟା 230 ରେ, ସାଇନିଂ ବି ତ କପଡ଼ା ମାନଙ୍କର ବହୁତ ବଢିଆ ଅଛି। ଏଇଟା ବି 250 ଆସବା। ଏଇଟା 250 ଟଙ୍କାରେ ଆସି ଯାଉଛି। ତାର ବାଦ ଏଇଟା ଦେଖୁନ୍, ଏଇଟା? ଏଇଟା ବି 250। ଏଇଟା ବି 250। ହଁ। ଏଇଟା ପର ମିଟର ହିସାବେ ଯିବା ନେ? ହଁ। ପର ମିଟର ଏଇଟା କେତେ, ଯଦି କିଏ ଅନଲାଇନ ଅର୍ଡର କରବା, କେତେ କେତେ ଅର୍ଡର କଲେ ହେବା? 2 ମିଟର, ମିନିମମ୍ 2 ମିଟର କଲେ 2 ମିଟର ପଠାମା। ହଁ। ଶିପିଂ ଚାର୍ଜ ଏକ୍ସଟ୍ରା ଲାଗବା। ଶିପିଂ ଚାର୍ଜ ଟା ଲାଗବା। ଆଉ ଶାଢ଼ୀରେ ଶିପିଂ ଚାର୍ଜ ଟା କେତେ କାଣା ଲାଗୁଛେ? ଶାଢ଼ୀରେ ଆମର ଓଡ଼ିଶା ଭିତରେ 50 ଟଙ୍କା। 50 ଟଙ୍କା ନା? ହଁ। ଆଉ ଓଡ଼ିଶା ବାହାର ହେଲେ? ଓଡ଼ିଶା ବାହାରେ 100-150 ହେନ୍ତା। ହଁ, ଜାନି କରି ନାଇଁ କି? ଜାନି କରି, ହଁ। ଏଇଟା ଗୋଟେ ଦେଖୁନ୍ ବୁଟି ଡିଜାଇନ, ଏଇଟା ସେ ଚେସ୍ ପଟି ଡିଜାଇନ। ଚେସ୍ ବଡି। ଆଉ ତାର କେତେ ପ୍ରାଇସ୍ କେତେ? 850। 850 ଟଙ୍କାରେ ଆସି ଯାଉଛି। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ବହୁତ ସୁନ୍ଦର ଲାଗବା। ଏଇଟା ତ କୁର୍ତ୍ତି କୁର୍ତ୍ତା ଯାହା ବନାଲେ ବି ଦେଖୁନ୍ ବହୁତ ସୁନ୍ଦର ଲାଗବା। ବଢିଆ ଅଛି ଦେଖୁନ୍। ଆଉ ତାର ପ୍ରାଇସ୍? 950। 950 ଟଙ୍କାରେ ଆସି ଯାଉଛି। ଏଇଟା ଗୋଟେ ଆସିଯିବା 230। 230 ଟଙ୍କାରେ। ତାର ବାଦ ଏଇଟା ଗୋଟେ ଦେଖୁନ୍। 250। ଏଇଟା 250 ଟଙ୍କାରେ। 250 ଟଙ୍କାରେ। 250 ଟଙ୍କାରେ ଆସି ଯାଉଛି। ଡ୍ରେସ ପିସ୍ ମାନେ ବି ଆମର ଇନୁ ଡ୍ରେସ ପିସ୍ ବି ଆଭେଲେବଲ ଅଛି। ହଁ, ଅଛି। ଏଇଟା ଡେଲି ୟୁଜ ଦେଖୁନ୍। ଏଇଟା ଆସିଯିବା ଦୁପଟ୍ଟା। ହଁ। ଏଇଟା ଆସିଯିବା କୁର୍ତ୍ତି। ଆସିବା, ଏଇଟା 850 ଟଙ୍କାରେ। 850 ଟଙ୍କାରେ। ତାର ବାଦ ଏଇଟା ଗୋଟେ ଦେଖୁନ୍। ଏଇଟା ଆସିଗଲା। ଏଇଟା କେତେ ଟଙ୍କା ପଡୁଛେ? ଏଇଟା ବି 850। ଏଇଟା ବି 850 ଟଙ୍କାରେ ଆସି ଯାଉଛି ଦେଖୁନ୍। ଆପଣ ମାନେ ସ୍କ୍ରିନଶଟ ନେଇକରି ମତେ ପଠାବେ, ମୁଇଁ ଫୁଲ ଫଟୋ ଏଟା ମାନେ ପଠେଇଦେମି। ଫୁଲ ଫଟୋଟା ପଠେଇଦେବି ନାଇଁ କି? ହଁ। ଆଉ ଏଇଟା କେତେ ଟଙ୍କା ପଡୁଛେ? 850। 850 ଟଙ୍କାରେ। ହଁ, ଏଇଟା ବି 850। ଏଇଟା ବି 850। ହଁ, 850। 850 ଟଙ୍କାରେ ଆସି ଯାଉଛି। ଏଇଟା ଗୋଟେ ଡଲ୍ ଡିଜାଇନ ରେ ବି ଅଛି ଦେଖୁନ୍। ଏଇଟା ସ୍କୁଲ ୟୁନିଫର୍ମ ରେ ଅଛି ନାଇଁ? ହଁ, ଗୋଟେ ଖୋଲି ହାଇ ସ୍କୁଲ ର। ହଁ। ଗୋଟେ ଖୋଲି ଦଉଛେ, ବାକିଟା କଲର ମୁଇଁ ଦେଖେଇ ଏଇଟା ହାଇ ସ୍କୁଲ ୟୁନିଫର୍ମ ରେ ଅଛି, ଯାହାକେ ଦରକାର ଜଲଦି ଜଲଦି ଅର୍ଡର କରୁନ୍ ଦେଖୁନ୍। ହଁ। ଏଇଟା ଦେଖୁନ୍, ବଙ୍କେଇ ଡିଜାଇନ ରେ ଅଛି ନା ଏଇଟା? ଏଇଟା ହେଲା କୁର୍ତ୍ତିଟା, ଏଇଟା ହେଲା ପ୍ୟାଣ୍ଟ କପଡ଼ା। ଏଇଟା ପ୍ୟାଣ୍ଟ କପଡ଼ା ଅଛି। ଏଇଟା ଆସବା 1600 ଟଙ୍କା। 1600 ଟଙ୍କାରେ ଏଇଟା ଆସି ଯାଉଛି ଦେଖୁନ୍। ତାର ବାଦ ଆମେ ଦେଖିଦେମା। କଲର ମାନେ ଏଇଟା କଲର ଅପସନ ରେ ଆସି ଯାଉଛି ନା? ହଁ। ଯିଏ ଯେନ୍ଟା ଚାହିଁବେ ନେଇ ପାରିବେ। ୟେଲୋ, କଫି ଆଉ ୟେଲୋ ରେ ଅଛି ଏଟା। କଫି ୟେଲୋ ରେ ଅଛି। ହଁ। ଆଉ ତାର ବାଦ ଏଇଟା ଗୋଟେ ଦେଖୁନ୍, ଏଇଟା ଅଛି ବ୍ଲାକ୍ ରେଡ୍। ହଁ। Red black. ରେ ଅଛି। ରେଡ୍ ବ୍ଲାକ୍ କଲର କମ୍ବିନେସନ ରେ ଅଛି। ଆଉ ଏଇଟା ଆସିଗଲା ଦେଖୁନ୍, ଏଇଟା କେତେ ପଡୁଛି? ଗ୍ରୀନ ଆଉ ରେଡ୍, ହେଇ ସେମ୍ ରେଟ୍, 1600। 1600 ଟଙ୍କା। କପଡ଼ା କ୍ୱାଲିଟି ବହୁତ ବଢିଆ ଅଛି ସେଟା। ସେମ୍ ପୁରା ପ୍ରାଇସ୍ ରେ ଏଇଟା ଆସି ଯାଉଛି। ଦୁପଟ୍ଟା ମାନେ ବି ଆମର ଆସି ଯାଉଛି ଦେଖୁନ୍। ଏଇଟା ଯେ ସିଙ୍ଗଲ ଦୁପଟ୍ଟା ରେ ବୋଲବା, ମିଲିଯିବା। ଏଇଟାର ପ୍ରାଇସ୍ ଟା କେତେ ରହିବା? ପ୍ରାଇସ୍ ଟା ଆସବା 400 ଟଙ୍କା। 400 ଟଙ୍କାରେ। 400 ଟଙ୍କା। ଦେଖୁନ୍। ତାର କଲର ମାନେ ରେଡ୍, ମେରୁନ୍, ବ୍ଲାକ୍। ସବୁ ଆସି ଯାଉଛି ନା? ଦେଖୁନ୍, ଏଇଟା ସବୁ କଲର ଆସିଯିବା। 400 ଟଙ୍କାରେ ଏଇ ସବୁ। ହଁ, ଏଇଟା 400 ଟଙ୍କାରେ ଅଛି। 400 ଟଙ୍କାରେ ଏଇଟା ଆସି ଯାଉଛି ଏନୁ। ଯେନ୍ ମାନେ ଅନଲାଇନ ପରଚେଜ କରୁଛନ୍, ଶାଢ଼ୀର ଭିଡିଓ କରିକି ଆମର ହ୍ୱାଟ୍ସଆପ ନମ୍ବର ଯେନ୍ ସ୍କ୍ରିନ ରେ ଫ୍ଲେକ୍ସ ହଉଛେ, ହେନୁ ସେଣ୍ଡ କରୁନ୍। ଆମେ ଆପଣଙ୍କର ରିଭ୍ୟୁ ଭିଡିଓ କେ ଆମର ଚ୍ୟାନେଲ ରେ ସିଓର ଫିଚର୍ସ କରମୁ। ତ ଫ୍ରେଣ୍ଡସ୍, ଆଜି ଲାଗି ଏତକି ଥିଲା। ଭିଡିଓଟା ପସନ୍ଦ ଆସଲା ବେଲେ ଲାଇକ୍ କରୁନ୍, ସେୟାର କରୁନ୍ ଆର୍ ଆମର ଚ୍ୟାନେଲ କେ ସବସ୍କ୍ରାଇବ କରବାର ଲାଗି ନାଇଁ ଭୁଲୁନ୍। Thank you.